ଦେଖୁନ୍ ଫ୍ରେଣ୍ଡସ୍, ଇନ କିନି ଇଟା ମୁଇଁ ଗୁରୁବାର ଦିନର୍ ଯେନ୍ତା କି ଭିଡିଓ ଥିଲା, ପୂଜା ପାଠ ସାରଲି ଆଉ ସବୁ ଆସଲି ତ ନିବେଶ କଲାନ ଡ୍ୟୁଟି। ଆଉ ନିତିନ୍ ଲାଗି କିନି ଟିକେ ଇନ କିନି ନାସ୍ତା ବନେଇଦେମି, ତ ଇଟା ଚାହା ବନଉଛେଁ। ଆଉ ତାର୍ ପରେ କିନି ଇଟା ମୁଇଁ ନିକି ଆଇଛେ, ତ ସେ କିନି ଟିକେ ଇଟା ଭିଡିଓ କରିଦଉଛେ। ଆଉ ମୁଇଁ ଇନ ମଡ଼ା ବନଉଛେଁ। ଆଉ ସିଲଭରର କରେଇ ବସାବ କିନି ଟିକେ କିନି କଲା ହେଇଯାସି, ତ ଇଟା କିନି ମୁଇଁ ଲୁହାର କରେଇଟେ ବସେଇଛେଁ। ଆଉ ଲୁହାର କରେଇଥି କିନି ଇଟା ଛାନୁଛେଁ। ତ ଇଥରଟା କିନି ଯେଭେ ବନାସି କିନି ଟିକେ କିନି ନରମ୍ ହେଇଯାସି, ବେଲେ ଇଥର ଭାବଲି କିନି ଟିକେ କିନି କଡ଼ା କରିକିରି ବନାମି ବୋଲି। ଆଉ ତେଲଟା କିନି କେତିନିଟେ ଦେଇଥିଲି, ଆଉ ଆଖରିଥି କିନି ପୁରା କମ୍ ହେଇଯାସି। ଆଉ ଇଥିର୍ ସାଙ୍ଗେ କିନି କାକରା ଟିକେ ବି ବନାମି। ତ ଇଥର କିନି ଦୁହିଟା କିନି ଚିନିର ବନେଇଛେଁ। ଆଉ କାକରା କି ଯେନ୍ତା ଗୁଡ଼ର ବନାବ କିନି ତ ଭଲ୍ ହେସି, ନରମ୍ ହେସି। ତ ଇଥର କିନି ମୁଇଁ ଚିନିଥି କରିଦେନି ଆଉ ଟିକେ କିନି ମୁଟା ହେଇଗଲା। ତ ମୋର୍ ମା ନୁ ଦେଖିଥିନି ଗୁଡ଼ଟା କଲେ ନରମ୍ ହେସି ବୋଲି, ହେତ୍କି ମୋର୍ ଦିମାଗ ନାଇଁ ହେଲା, ମୁଇଁ ଏନ୍ତା ବନେଇଦେଲି। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଗୁଟେ କଥା କହେବାର୍କେ ଚାହେମି, ଆପଣମାନେ ଭିଡିଓ ଦେଖୁଛନ୍, ଲାଇକ୍ ସବସ୍କ୍ରାଇବଟେ ନା ଦେବାର୍, ତ ପ୍ଲିଜ୍ ଟିକେ ସପୋର୍ଟ କରୁନ୍ ଆଉ ଗୁଟେ ଲାଇକ୍ ସବସ୍କ୍ରାଇବଟେ ଦଉନ୍। ତ ସେନ ବନେଇ ସାରଲି ଫ୍ରେଣ୍ଡସ୍, ଆଉ ତାର୍ପରେ ଦେଖୁନ୍ ବାଇଗନ୍ ବି ଭାଜି ପକାଲି ଇଆଡ଼େ କିନି କାକରା, ଏଥି କିନି ଆର ଦିନ ନେକ୍ସଟ ଡେର ବି ଭିଡିଓ ଟିକେ ଅଛେ। ତ ଆପଣମାନେ ଦେଖୁନ୍ ଆଉ ରହେଲି, ଜୟ ଜଗନ୍ନାଥ।